କାଣା ଗୁଟେ ଗୁଟେ ଚାବି ଦଉଛେ ଚୁଟଚାଟ ଚୁଟଚାଟ କରି ଇକାନେ ଆରୁ ଇକାନେ ବୁଆ। କି ମୋର୍ କାନ୍ ବାଜୁଛେ ଯେ ବୁଆ, ମୁଇଁ ନି ଜାନି ପାରବା। Hello guys, welcome to my mini vlog. ଦେଖ, ଇଟା ସକାଲର୍ ଭୂତ ଗୁଟେ। ୟା ତ ଫିର୍ କୁରକୁଟି ମୁଢ଼ି ବୋଲେ ବି ଚଲବା, କୁରକୁଟି ମୁଢ଼ି ବୋଲେ ଠିକ୍ ଚଲବା। ଟିଙ୍ଗା ଲୁକ ଭୁକେ ହେଲା ଯେ ମତେ ଧାନ ଦୁଇଟା ଦେ ଖାଇମି, ଧାନ ଦୁଇଟା ଦେ ଖାଇମି ବୋଇଲା ବୋଲେ ଦେଇଛେଁ, ହେଲେ ଚାରିଆଡ଼େ ପୁରା ତାର୍ ଶତ୍ରୁ ମାନେ ଜୁଗିଛନ୍। ମୁଇଁ ଘରକେ ଟିକେ ଭାଗଲେ ତାକେ ନର୍ଦେ ନଉଛନ୍ ଆର୍ ଡରଉଛନ୍ ପୁରା। ସବୁ ଡନ୍ ମାନେ ପୁରା ପାଖେ ପାଖେ ଅଛନ୍। ଟିଙ୍ଗାଲୁ ପୁରା କଷ୍ଟେ ମଷ୍ଟେ ଖାନା ଖୁନି ଖାଏଲା, ଏଟା ପଲାସି ବଏଲା କେ ବି ହେଲେ ବି ଗୁଣ୍ଡା ମାନେ ଦୁଇ ଆଡ଼େ ଜୁଗିଛେ ଚାରଟା ପୁରା। ହେଲେ ସଚ୍ ଖୋଜୁଛେ ଇ। ସଚ୍ ପାଏଲା ଟିଙ୍ଗାଲୁ ଆର୍ ତ ଇଟା ପୁରା ଦୁଇ ହାତ ମୁଠା ଲାମଡ଼ା ଉଡ଼ି ଦେଇଛେ ନା ପୁରା ଗଦବଦି କିନା। ମୁଇଁ ପୁରା ଏଟା ସକାଲୁ ଗାଧା ଗୁଧି କନି, ରେଡ଼ି ରୁଡ଼ା ହେନି ଆର୍ କାଏଁ ଏଟା କରମି ଯେ ବୁଆ, ଏତେ ଅଲସିଆ ଲାଗୁଛେ ନି କହନା। ଏତେ ବୋରିଂ ଲାଗଲା ଯେ ଲାଷ୍ଟ କେ ମୁଇଁ ପଡ଼ା ଆଡ଼େ ଟିକେ ବୁଲି ବୁଲା ଯାଇସି ବନି ଯେ ସେନେ ଗୁଟେ ବି ନି ଦିଶବା, ମାନେ ଛୁଆ ତ ଛାଡ଼, କୁକୁର କି ଚାଟି ଗୁଟେ ବି ନାଇଁ ଦିଶବା। ମତେ ଏନ୍ତା ଲାଗଲା ଯେ ମୁଇଁ ଏକା ଏକଲା ଏଟା ରଫା କଇଁତି ଧନିଆରେ ଚାଚି ହେଇଛେ, ଛୁସା ଖଲାନେ ଧାନ ମୁଡଉଛେଁ ଭଲିଆ ଲାଗଲା। ହେଥିର୍ ଲାଗି ପଲେଇ ପୁଲାଇନି ପଲାସି ବଇନି ଆରୁ। ମୋର୍ ସାଙ୍ଗେ କଥା ହେବାର୍ ଲୋକ୍ ତ କିଏ ନାଇଁ थे, ହେଥିର୍ ଲାଗି ମୋର୍ ଟା ମୁଇଁ କଥା ହଉଛେଁ। ଯା ଯେତେ ପାରୁଛେଁ ହେତେ କୁଟକୁଟା କରି କଥା ନି ଧୁରକୁଟା କରି ଏକଲା ଲୋକ୍ ଯା ରଖ ଯାଇ। 2 ଦିନ ହେଲାନ ଯେ ପାନ୍ ଭୁରି ଭୁରି କରୁଛେ, ପଡୁଛେ ନାଇଁ କି ଛାଡୁଛେ ନାଇଁ। ଇଆଡ଼େ ଆମେ କନ୍ଥା ଗୁଟେ ଶୁଖେଇଛୁଁ, 3-4 ଦିନ ହେଲାନ ଇଟା ଶୁଖେଇଛୁଁ, କାଚି କୁଚା କରି ଯେ ନାଇଁ ଶୁଖବା ବୁଆ ଗୋ। ଖରା ଟିକେ କର ଆଡ଼େ ବୁଆ, ଟଙ୍କା 20-30ଟା ନେବୁ ବଇନୁ ପଛେ ବି ନାଇଁ କଲା, କାଁ କରମୁ ଆରୁ? କାନ୍ଦ କାନ୍ଦ ଭଲିଆ ଲାଗଲା, ଭୁରି ପାନ୍ ଫେର୍ ଥରେ ବର୍ଷିଲା ବୋଲେ ଇଟା ଆର୍ କପଡ଼ା ଲତା ବେଟି ବୁଟା ଆନି ଗନି, କାଁ କରମି ଆରୁ? ଆରେ ହଁ, ମୋର୍ ଭିଡିଓ ଯଦି ସବକେ ଭଲ୍ ଲାଗବା ବୋଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବାର୍ ଲାଗି ନାଇଁ ଭୁଲବ। ସପୋର୍ଟ କର ଟିକେ ସମସ୍ତେ ପ୍ଲିଜ୍।